ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ଗୁଡ୍ ମର୍ଣ୍ଣିଂ ବେଲେ ଇହାଦେ 9:30 ବାଜିଲାନ। ଆଉ ମୁଇଁ ଆଜି ମଙ୍ଗଳବାର, ଆଉ ଇଟା ମୁଇଁ ଦଶହରା ମାସୁ ନିକେ ମଙ୍ଗଳବାର ଇଟା ପୁରାପୁରି କଣ୍ଟିନ୍ୟୁ କର୍ମି। ଆଉ ମା'ର ବହୁତ ବଡ଼ ଦୟା ହେଇଛେ ଆମର୍ ଉପରେ, ତ ସେଥିର୍ଲାଗି ମୁଇଁ ମଙ୍ଗଳବାର ଇଟା କରୁଛେଁ। ଇଟା ଲଗାତାର ସବୁ ମଙ୍ଗଳବାର, ସବୁ ପାଲିର ମଙ୍ଗଳବାର କର୍ମି। ବେଲେ ଇଟା ଦେଖୁନ୍, ପୂଜା ପୂଜି ସବୁ କରି କୁରା ସାଇଲିନ। ଆଉ ଇହାଦେ ଇଟା ଭିଡ଼ିଓ ଷ୍ଟାର୍ଟ କରୁଛେଁ ଆଜି। ବେଲେ ଏବେ ମନ୍ଦିର ଟିକେ ଯିମି ଯାଉଛେଁ। ତାପରେ ଦେଖୁନ୍, ମୋର୍ ମା କେତେ ସୁନ୍ଦର। ଆଉ ଫୁଲ୍ ଟିକେ ନି ହେଲେ ନିକେ ପୂଜା କରି ନି ହୁଏ। ଏଇଟା ତ ସବୁଦିନ ଆମେ ଫୁଲ୍ ଘିନି ଏକା ଆନୁଛୁଁ। ଫୁଲ୍ ତ ଆଉ ଫୁଟବା ନି, ଗୁଟେ ଦୁଇଟା ମନ୍ଦାର ଫୁଲ୍ ଫୁଟୁଛେ, ବେଲେ ସବୁ ଫୁଲ୍ ଘିନି ଆନବାକେ ପଡୁଛେ। ଘିନି ଆନଲେ ନିକେ ସମକୁ ହେଟା ଭଲସେ ହେଇଯାଏସି। ଆଉ ଦେଖୁନ୍, ଏବେ ନିକେ 10 ବାଜିଛେ। ଆଉ ମୁଇଁ ଇଟା ଯାଉଛେଁ, ମନ୍ଦିର ଯାଉଛେଁ, ଦୁର୍ଗା ମନ୍ଦିର ଟିକେ ଯିମି, ଆଉ ସମଲେଇ ମନ୍ଦିର ଟିକେ ଯିମି। ଆଉ ଯେନ୍ତାକି ଆପଣମାନଙ୍କୁ କହିଥିଲି, ଆଉ ମୁଇଁ ଇଟା ଦଶହରା ମାସୁ ଏଇଟା ଲଗାତାର ମଙ୍ଗଳବାର କର୍ମି। ଏଇଟା ପୁରାପୁରି ବର୍ଷେ ବର୍ଷେ। ଦେଖୁନ୍, ମା ଦୟା ଆଉ ମା ବହୁତ ବଡ଼ ଆଶୀର୍ବାଦ ଦେଇଛେ ଆମକୁ, ବହୁତ ବଡ଼ ଚମତ୍କାର କରିଛେ। ତ ସେଥିର୍ଲାଗି ମତେ ଭଲ୍ ବି ଲାଗୁଛେ ଆଉ କରବାର୍ ଲାଗି ଆଉ ଗୋଟେ ଇଚ୍ଛା ହେଲା। ତ ଏଟା ଘରେ ପୂଜା ପୂଜି କରି କୁରା ସାଇଲିନ, ଆଉ ନିକେ ଏବେ ଏଇଟା ମନ୍ଦିର ଯାଉଛେ। ମନ୍ଦିରରୁ ଆସ୍ଲା ପରେ ଯାଇକରି ପାଏନ୍ ପୁନା ଜାଣ ପିଇମି। ତ ଚାଲୁନ୍ ଯିମା, ମାକେ ଦର୍ଶନ କରିକରି ଆସ୍ମା। ଅଛି କେଁ? ଇ ଗାଡ଼ିର? ହଏ, ହଏ। କଭର ମିଲସି କାଁ? ଘିନି ଆନଲେ ହେବା। ମିଲସି। ହଁ, ଏଟା ପିଟବା ବେଲେ ମଇଲା ନି ହେତା, ସଜ୍ ସଜ୍ ପଡ଼ି। ଆମର୍ ଗାଡ଼ିରଟା ବି ତ ଥିବା। ଆଉ ଆଜି ନିକେ ମୁଇଁ ମୋର୍ ଭାଇର୍ ଗାଡ଼ିରେ ଯାଉଛେଁ, ଆଉ ଅମିତ୍ର ଗାଡ଼ି ଆମର୍ ଘରେ ଅଛେ, ବେଲେ ଆମର୍ ହେନେ ଟିକେ ରଖବାର୍ ସୁବିଧା ନି ଥାଏ, ବେଲେ ଇନେ ଆନିକି ରଖିଦେଇଛୁଁ ଇଟା, ତାର୍ ଗାଡ଼ି ହେଟା। ଆଉ ନିକେ ଦେଖୁନ୍, ଗାଡ଼ି ଆନବାର୍ ମାସେ ବି ନି ହେଇ, ଆମର୍ ଭାଇ କେଡ଼େ ଖୁସିରେ ଗାଡ଼ି ଘିନିଥିଲା। ଅଗଷ୍ଟ 15ରେ ଗାଡ଼ି ଘିନିଛେ, ତା ଆର ମାସ 7 ତାରିଖ ଏନ୍ତା ଅବସ୍ଥା। ବେଲେ ନିକେ ସେ ବହୁତ ଜଲ୍ଦି ଠିକ୍ ହେଇଯିବା, ତାର୍ ଗାଡ଼ି ଚଲାବା ସେ, ଏତ୍କି ତ ମା'ର୍ ଉପରେ ବିଶ୍ୱାସ। ଆଉ ଏଇଟା ମୁଇଁ ଯାଉଛେଁ, ବେଲେ ନିକେ ଗାଡ଼ି ପଡ଼ି ପଡ଼ି କରି ତାର୍ ବ୍ୟାଟେରୀ ଡାଉନ୍ ନି ହେଇଯାଏସି କେଁ, ବେଲେ ଆଜି ନିକେ ଏଇଟା ଏଇ ଗାଡ଼ି ବାହାର କରିଛୁଁ ହେଥିର୍ ଲାଗି, ଆଉ ତାର୍ ଗାଡ଼ିରେ ଏଇଟା ଯାଉଛୁଁ। ଆଉ ମନ୍ଦିର୍ ମାନେ ଟିକେ ଯିମି, ଆଉ ଘରକେ ବି ଟିକେ ଯିମି। ସିଆଡ଼ୁ ଟିକେ କିନ୍ଦ୍ରି କରି ଆସ୍ମି, ବେଲେ ନିକେ ଆଉ ଶାଢ଼ୀ ବି କେତେଟା ଆନବାର୍ ଅଛେ, ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖିବେ। ଆଉ କଟନ୍ ଶାଢ଼ୀ ମାନେ ଘିନି ଯିମି। ଇଟା ନିକେ ଦୁର୍ଗା ମନ୍ଦିରରୁ ଆସ୍ଲି, ତାପରେ ଇଟା ସମଲେଇ ମନ୍ଦିରକେ ଆସିଛେଁ। ଆଉ ଇଟା ସମଲେଇ ମା'କେ ଦର୍ଶନ କରିକରି ଫେର୍ ଘାଏ ଶାଢ଼ୀ ଘିନି ଯିମି। ଆଉ ନିକେ ମୁଇଁ ସବୁବେଲେ ଗୌରବ ଦୁକାନୁ ହିଁ ଆନ୍ସି, ଯେ ସମଲେଇ ମନ୍ଦିର ପାଖେ ହିଁ ଅଛେ ସେ ସାଇଡ୍ରେ। ବେଲେ ନିକେ ଇଟା ଦେଖୁନ୍ କି ଆଜି ଏତେ ମସ୍ତ ଖରା ଯେ, ଏତେ ଦିନ ଯେତେନ୍ ବର୍ଷା ନି ହଉଥିଲା, ବର୍ଷା ପରେ ମତେ ଏତେ ଆଜି ଖୁସ୍ ଲାଗୁଛେ, ବେଲେ ତଲ୍ ତତି ଯାଉଛେ ଇଟା ମାନେ। ବେଲେ ନିକେ ପୁରା ଭଲ୍ ଲାଗୁଥିଲା ଖରା, କପଡ଼ା ବି ଶୁଖିଯିବା ଆରାମସେ। ତାପରେ ନିକେ ଏଇଟା କରିଶ୍ମା ଆସୁ ଆର୍ ହେଟା ନେମି ଦୁଇ ଚାରିଟା। ସବୁ ବାଛି ବୁଛା ସାରିଲିନ, ଆଉ ଏଇଟା ଶାଢ଼ୀ ଏଇଟା ଦେଖୁନ୍, ଏଇଟା ବାଛିଛେ, ବେଲେ ଏଇଟା ବିଲିଂ କରଉଛେ ଏଇଟା। ଆଉ ଯେନ୍ ମାନେ ବି ଶାଢ଼ୀ ନେବେ ଆଏବେ, ଏମିତି ଆମର୍ ନାଁ ଧରବେ ବେଲେ ଆପଣମାନଙ୍କୁ ସ୍ପେଶାଲ୍ ଡିସକାଉଣ୍ଟ ମିଲବା। ବେଲେ ଏଇଟା ଶାଢ଼ୀ ମାନେ ଛଅଟା ଶାଢ଼ୀ, ଏଇଟା କଟନ୍ ଶାଢ଼ୀ ନେଲି। ଆଉ ଏଇଟା ଫେର୍ ଘରକେ ପଲାମା, ଆଉ ମାମୁନ୍ର ଆଏବାର୍ ଫେର୍ ଟାଇମ୍ ହେଇଯିବା, ବେଲେ ଆମ ଘରକେ ଟିକେ ଯିମି, ସେନେ ଟିକେ ହେଟା 10 ମିନିଟ୍ ବାଗି ବସିକରି ଫେର୍ ହେଟା ପଲାମି। ଆଜି ନିକେ ଇମାନଙ୍କର୍ ଲାଗି ଭୁଜା ଭାଜି ଦେଲି, ଆଉ ନିକେ ଉପାସ ତ କରିଛେଁ ପୁରା, ଇଆଡ଼ୁ ହଇରାଣ ଲାଗିଗଲା ଆସୁନ୍ ଆସୁନ୍ ବେଲେ ଖରା ଥି। ବେଲେ ମୋର୍ ଲାଗି ଆର୍ ମୁଇଁ କିଛି ଆଉ ଆଜି ନି କରିକରି ନି ଖାଏନ। ବେଲେ ଇଟା ଭୁଜା ଆଉ ଚନା ଝୋଲ୍ ଥିଲା, ଆଉ ଭୁଜା ଭାଜି ଦେଲି, ମିକ୍ସଚର୍ ଭୁଜା। ସେ ଭୁଜା ଦେଇଦେଲେ ବହୁତ ଖୁସ୍। ବେଲେ ଏଟା ଭାତୁନ୍ ବି ଅନା ହେଇଛେ ନିକେ, ନି ଖାଏଁ ବୋଇଲେ, ନି ଖାଏଁ ବୋଇଲା କେ ଫେର୍ ଘେ ଭୁଜା ଆର୍ ହେଟା ଚନା ହେଟା ବୋଲି ଗୁଟେ କାଟିଦେଲେ ହେଟା ତାକର୍ ଖାନା ହେଇଯିବା। ଆଉ ଚାଲୁନ୍ ଦେଖମା କେନ୍ତା କେନ୍ତା ଶାଢ଼ୀ ମାନେ ଆନିଛେଁ ଯେ। ଆଉ ନିକେ ଏଟା କଟନ୍ ଶାଢ଼ୀ ମାନେ ଏଟା ଦେଖୁନ୍, ଏଟା ଗୁଟେ ସିମେଣ୍ଟ କଲର୍, ଆଉ ଗୁଟେ ଏଟା ଗ୍ରୀନ୍ କଲର୍। ଆଉ ବେଲେ ନିକେ ମୁଇଁ ନିକେ ସିଫନ୍ ଶାଢ଼ୀ ପିନ୍ଧି ନି ପାରେ। ବହୁତ ଭାବସିଁ, ସିଫନ୍ ଶାଢ଼ୀ ଚାରିଟା ଯଦି ଘିନଲ କିନି, 5 ବରଷ ପିନ୍ଧବ, ଫାଟେନି, କିଛି ନାଇଁ, ପୁରା ଅଚିନ୍ତା। ବାକି କଟନ୍ ଶାଢ଼ୀ ଡେଲି ୟୁଜ୍ କଲେ ଲାଷ୍ଟିଂ ଯାଏନି। ବାକି କାଁ କରବ, ମୁଇଁ ପୁରା ସିଫନ୍ ଶାଢ଼ୀ ପିନ୍ଧିକରି ମୋର୍ ଶାଢ଼ୀ ପୁରା ସଲ୍ଡି ଖୁଲି ଯାଏସି। ଆଉ ମୁଇଁ ତଲ୍ ଉପର୍ ହେସି କିନି, ବେଲେ ନିକେ ସେଥିର୍ ଲାଗି ଟେନସନ୍। ବେଲେ ଏନ୍ତା କଟନ୍ ଶାଢ଼ୀ କିନି ନି ପାରେ। କଟନ୍ ଶାଢ଼ୀ ଟିକେ ରେଟ୍ ଏ, ବାକି ଆଉ ଟିକେ ଲାଷ୍ଟିଂ ବି ନାଇଁ ଯାଏ। ବାକି ସିଫନ୍ ଶାଢ଼ୀ ଦେସି ବି ଭଲ୍, ଆଉ ଲାଷ୍ଟିଂ ବି ବହୁତ ବଢ଼ିଆ ଯାଏସି। ବାକି କାଁ କର୍ମା, ପିନ୍ଧି ନି ହୁଏ ସେଟା। ତାପରେ ଇହାଦେ ନିକେ ଇଟା 6 ବାଜଲାନ, ମାମୁନ୍ ଗଲାନ ଟିଉସନ୍, ଆଉ ନିକେ ଇଟା ନିକେ ମତେ ଭୋକ୍ କଲା। ମୁଇଁ କିଛି ନି ଖାଏ ବୋଲିକି ଭାବିଥିଲି, ବାକି ନିକେ ଶୁଇକରି ଉଠଲାକେ ଟିକେ ୱିକନେସ୍ ଭଳିଆ ଲାଗଲା। ବେଲେ ନିକେ ତାପରେ କାଣା କର୍ମି, କାଣା କର୍ମି ବୋଇଲି, ଆଉ କାଙ୍କେର୍ ଗୁଟେ ଥିଲା, କାଙ୍କେର୍ ଆଉ ଦହି ଆଉ ମିର୍ଚା ଗୁଟେ ଚିଟକି ଦେଇଛେଁ, ଆଉ ସନ୍ଧବ ନୁନ୍ ଟିକେ ଦେଇ ଦେଇଛେଁ। ଆଉ ଏଟାକେ ସାଲାଡ୍ ଭଳିଆ ଏଟା ଖାଇଦେମି ବେଲେ ପେଟ୍ ବି ପୁରିଯିବା। ଆଉ ହେନ୍ତା ହିଁ ରୁଟି ପରଟା ଖାଇବାର୍ ଲାଗି ଭଲ୍ ନି ଲାଗେ। ଆଉ ଇଟା ମାନେ ଦେଖୁନ୍, ଶାଢ଼ୀ ମାନେ ଯେନ୍ଟା ବୋଲୁଥିଲି, ଆଉ ଇଟା ଗୁଟେ ଆଗରଟା ଥିଲା ଇଟା। ଇଟା ନିକେ ଗୋଡରେଜ୍ ଫାଡ଼ିଛେ ଇଟା ସବୁ। ବେଲେ ଇଟା ଆଗର ଶାଢ଼ୀ ମାନେ କେତେଟା ଥିଲା କରିସ୍ମାର। ଆଉ ଇଟା ମୁଇଁ ଇଟା ଆଜି ଆନିଛେଁ ଇଟା। ଇଟା ଗୁଟେ ଆନିଛେଁ। ଇଟା ଗୁଟେ ଆନିଛେଁ। ଆଉ ଇଟା ଗୁରୁବାରର ଲାଗି। ଗୁରୁବାର ଆଗକେ ମଗଶିର ମାସ୍ ଆସୁଛେ, ଗୁରୁବାରରେ ପିନ୍ଧବାର୍ ଲାଗି ଶାଢ଼ୀ, ମାନେ ଇଟା ଏତ୍କିଟେ ଶାଢ଼ୀ ଇଟା ଅଛେ। ଶାଢ଼ୀ କଲେକ୍ସନ୍। ଦୁଇଟା ଶାଢ଼ୀ ବାହାର କରାମି। ଇ ଶାଢ଼ୀ ଗୁଟେ ମତେ ଭଲ୍ ଲାଗଲା, କେନ୍ତା ବାହାରବା ଯେ କିଏ ଜାନେ। ବେଲେ ମହାକାଲୀର ନିକେ ଏଟା ଫାର୍ଷ୍ଟ ଟାଇମ୍ ଆନିଛେଁ। କରିସ୍ମାର ପିନ୍ଧସି, ବା କରିସ୍ମାର ବହୁତ ରେଟ୍ ସବୁ ଜିନିଷ୍। ବାକି ଇଟା ବି ନିକେ, ଏଟା ଦେଖୁନ୍, ଇଟା ବ୍ଲାଉଜ୍ ପିସ୍ ଏଥିରେ ବି ଅଛେ। ଆଉ ନିକେ କେନ୍ତା ପଡ଼ବା ଯେ କିଏ ଜାନେ, ପିନ୍ଧଲେ ଜଣା ପଡ଼ବା। ଏଟା ସବୁ ବ୍ଲାଉଜ୍ ପିସ୍ ବାଲା। ଅଧା ବ୍ଲାଉଜ୍ ଯେନ୍ଟା ମାନେ ମ୍ୟାଚିଂଟା ମାନେ ଅଛେ, ନାଇଁ ସିଲା। କେତେ ଫେର୍ ସେ 100-150 ଖର୍ଚ୍ଚା କରବ ଶାଢ଼ୀ। ଏଟା ଗୁଟେ ଥିଲା କରିସ୍ମାର। ଏଟା ଗୁଟେ ଏଟା ଅଛେ। ଇ ଶାଢ଼ୀ ମାନେ କୁନୁଆ ପାଲା ଶାଢ଼ୀ ମାନେ ଆର୍ ଅଛେ ତାହେଲେ ଦୁଇ ଚାରିଟା ଭିତରେ। ଏଟା ଗୁଟେ ଶ୍ରଦ୍ଧା। ଶ୍ରଦ୍ଧା ଏଟା ଦେଖୁନ୍, 838 ଟଙ୍କା ଲେଖା ହେଇଛେ, କେତେ ଟଙ୍କା ଥିବା କି? ଆଉ ଇଟା ଗୁଟେ କେନ୍ ଶାଢ଼ୀ ଗୁଟେ ଏଟା ଅଛେ ଯେ, ମଲମଲ କପଡ଼ାର ଏଟା। ଏଟା ବି ମୁଇଁ କୁନୁଆ ଏକା ପାଇଥିଲି ମାନେ ଲାଗୁଛେ, କିଏ ଦେଇଥିଲା କିଏ ଜାନେ, ସୋର୍ ନାଇନ। ପୁରା ବହୁତ ସଫ୍ଟ। ଆଉ ଏଟା ଗୁଟେ ମହାକାଲୀର ଏଟା ଗୁଟେ ବି ଅଛେ। ଏ କଲର୍ ତ ମୋର୍ ଫେଭରାଇଟ୍ କଲର୍ ଏ। ଶାଢ଼ୀ ମାନେ ବେଶୀ ଦିନ ରଖବାର୍ କଥା ବି ନାଇଁ ସେ ସବୁ, ନହେଲେ ଦରକି ଯିବା। ଆଉ ଇଟା ଦେଖୁନ୍, ଆଜି ଏଇଟା ରାନ୍ଧିଥିଲୁ, ଏଇଟା ଛତି ମସଲା, ଆଉ ନିକେ ଏଇଟା ହେଲା ପରଟା। ତ ଏଇଟା ମୁଇଁ ଦି ବାପ ଝି ଲାଗି ଧରିକିରି ଆସ୍ଲିନ। ତ ହଟକେସ୍ରେ ଭରିଦେମି। ସବୁଦିନ ରାଏତ୍ ହେଲେ ଇଟା ନଟଙ୍କି, ମୋବାଇଲ୍ ଲଗାବା ଆଉ ମୋର୍ ଡ୍ରେସ୍ଟେ ପିନ୍ଧବା। ଇଟା କେନ୍ ଡ୍ରେସ୍ଟେ ରଖିଛେ ପାଖେ, ଆଉ ପିନ୍ଧବା ଆଉ ତାର୍ ନାଚ୍ବା ଇଟା। ଆଉ ଏନ୍ତା ତାର୍ ସେ ସବୁ ବେଙ୍ଗଲୀ ଭୂତ୍ ଗୀତ୍ ମାନଙ୍କୁ ନଚାନୁଚି କରସି ଇଟା। ଆଉ ମୁଇଁ ଏଟା ଭିଡ଼ିଓ ବନଉଥିଲି ତାର୍ଟା ଇଟା। ତ ଚାଲୁନ୍, ଭିଡ଼ିଓକେ ଏନେ ରଖୁଛେଁ, କେନ୍ତା ଲାଗଲା ଯେ କହେବେ। ଫେର୍ ଗୁଟେ ଭିଡ଼ିଓରେ ଦେଖା ହେବା। ସମସ୍ତଙ୍କୁ ଗୁଡ୍ ନାଇଟ୍।